ଯେତ୍କି ବେଲକେ ଭାରତର ପହେଲା ପ୍ରଧାନମନ୍ତ୍ରୀ, ସେ ସମୟାର ମହାନ ଚିନ୍ତାନାୟକ ରାଜନେତା ଜବାହରଲାଲ ନେହେରୁ ଦେଶବାସୀଙ୍କର ଲାଗି ହୀରାକୁଦ ଡ୍ୟାମ୍କେ ସମର୍ପିତ କରିଥିଲେ। ସେଟାକେ ନେଇକରି ସେ କହିଥିଲେ ଯେ ଇଟା ଭାରତର ବିକାଶର ପ୍ରତୀକ ହେବା ବୋଲିକରି। କେତେ ଆଶ, କେତେ ଆକାଂକ୍ଷା, କେତେ ସପନର, ସେ ସବୁର ଯଦି ଗୁଟେ ବଡ଼ ଭାରି ଅଟ୍ଟାଳିକା ବନାଯାଇ ପାରତା, ସେଟା ହଉଛେ ହୀରାକୁଦ ଡ୍ୟାମ୍। ଜୁହାର, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ହୀରାକୁଦ ଡ୍ୟାମ୍ ଗୁଟେ ଆଶ୍ଚର୍ଯ୍ୟ ବଏଲେ ବି ଭୁଲ ନାଇଁ ହୁଏ। ପଶ୍ଚିମ ଓଡ଼ିଶାର ଗୁଟେ ପରିଚୟ। କହେସନ୍ ଯେ ମହାନଦୀ ଲାଗି ଉପକୂଳ ଓଡ଼ିଶାନେ ପ୍ରାୟ ସବୁ ବର୍ଷ ଆସୁଥିବାର ବଏଡ଼କେ ଅଟକାବାର ଲାଗି 50 ଦଶକନେ ହୀରାକୁଦ ଡ୍ୟାମ୍ର ଯୋଜନା କରାଯାଇଥିଲା। ତାର ସାଙ୍ଗେ ଇଟା ଗୁଟେ ବହୁମୁଖୀ ନଦୀବନ୍ଧ ଯୋଜନା ବି ଆଏ, ଯେନ୍ଥିର୍ ଲାଗି ବହୁତଟେ କାମ ଅତି ସୁବିଧାନେ ହେଇପାରସି। ଇ କାମ ସାଙ୍ଗେ ସାଙ୍ଗେ ହୀରାକୁଦ ଲାଗି ପଶ୍ଚିମ ଓଡ଼ିଶାର ପର୍ଯ୍ୟଟନ ଦିଗେ ବି ଗୁଟେ ନୂଆ ଫରଦ ଯୁଡ଼ି ହେଇଥିଲା। ହେଲେ ଇ ଡ୍ୟାମ୍ ବନା ହେଲା ବେଲକେ କେତେ କେତେ ଲୋକ୍ ଯେ ନିଜର ଭିଟାମାଟି ହରେଇଥିଲେ, ତାର ହିସାବ ନାଇଁନ। ନିଜର ଜନମ ମାଏଟ୍ ଯେନ୍ତା ବି ହେଇଥାଉ, ତାର ସାଙ୍ଗେ ମୁନୁଷର ଅଲଗା ଗୁଟେ ଭାବ ଥିସି। ହେଲେ ସେତେବେଲକେ ସବୁକେ ଆଁଖ୍ ମୁଜି କରି ନିଜର ଘର ଛାଡ଼ି ଦେଇଥିଲେ ଲୋକ୍। 1946 ମସିହା ମାର୍ଚ୍ଚ 15 ତାରିଖ ହୀରାକୁଦ ବହୁମୁଖୀ ନଦୀବନ୍ଧ ଯୋଜନାର ଶିଳାନ୍ୟାସ ହେଇଥିଲା। 1948 ଏପ୍ରିଲ 12 ତାରିଖନେ ସ୍ୱାଧୀନ ଭାରତର ପହେଲା ପ୍ରଧାନମନ୍ତ୍ରୀ ଜବାହରଲାଲ ନେହେରୁ କଂକ୍ରିଟ କାମର ଶୁଭ ଦେଇଥିଲେ। 1957 ମସିହା ଜାନୁଆରୀ 13 ତାରିଖ ଉଦ୍ଘାଟିତ ହେଇଥିଲା ହୀରାକୁଦ ଡ୍ୟାମ୍। ହୀରାକୁଦ ଡ୍ୟାମ୍ ପ୍ରତିଷ୍ଠାକେ ଇ ଭିତରେ 65 ବର୍ଷ ପୂରିଛେ। ଆଏଜ୍ 66 ନମ୍ବର ପ୍ରତିଷ୍ଠା ଦିବସ। ଆଏଜ୍ ବି ବହୁତ ଲୋକ୍ ଅଛନ୍, ଯେନ୍ମାନେ ନିଜର ଭିଟାମାଟି ହରେଇ କରି ନିଜର ହକ୍ ପାଇବାର ଲାଗି ଟାକିଛନ୍। ଡ୍ୟାମ୍ ବନା ହେଲା ବେଲକେ 200 ଉପରେ ଗାଁ ପାଏନ୍ ନେ ବୁଡ଼ିଥିଲା ବେଲକେ 200 ନୁ ଅଧିକା ମନ୍ଦିର ବି ପାନି ବୁଡ଼ିଥିଲା ବୋଲିକରି ରେକର୍ଡ କହେସି। ଆର୍ ହଜାର ହଜାର କୁଟୁମ୍ ନିଜର ସବୁ କିଛି ହରେଇଥିଲେ। କିଏ କେନ୍ ଆଡ଼େ ଗଲେ, କେନ ରହିଲେ, କେତେ ପିଢ଼ି ଯେ ଟାକିଛନ୍, ତାର କିଛି ହିସାବ ନାଇଁନ। ହଁ, ଗଲା କେତେ ଦିନ ତଲେ 2000 ପରିବାରକେ ସରକାରଙ୍କର ଆଡ଼ୁ ଡିହି ଦିଆଯାଇଛି, ଯେନ୍ଟାକେ ନେଇକରି ସମସ୍ତେ ସ୍ୱାଗତ କରିଛନ୍। ସେଟା ବିଦ୍ୟୁତ ଉତ୍ପାଦନ ହଉ କି ଚାଷ ଜମି ମାନକୁ ପାଏନ୍ ମାରବାର କଥା ହଉ କି ପିଇବାର ପାଏନ୍, ବହୁତଟେ କାରଖାନାକେ ପାଏନ୍ ଯୁଗାବାର, ପର୍ଯ୍ୟଟନ, ସବୁ ଦିଗେ ହୀରାକୁଦ ଡ୍ୟାମ୍ର ବଡ଼ ଭୂମିକା ରହିଛେ। ଇଠାନକେ ବିଦେଶନୁ ପକ୍ଷୀମାନେ ବି ଆସୁଛନ୍। ସମ୍ବଲପୁର ସହରର ଉପକଣ୍ଠନେ ମହାନଦୀନେ ହୀରାକୁଦ ଡ୍ୟାମ୍ ଠିଆ ହେଲା ଉତାରୁ ପ୍ରାୟ ସବୁ ବର୍ଷ ହଉଥିବାର ବଏଡ଼ନୁ ରକ୍ଷା ମିଲଲା। ହେଲେ ଇଟା ବି ଦେଖବାର୍କେ ମିଲସି ଯେ ଯେନ୍ ଯେନ୍ ବର୍ଷ ଅଧିକା ବର୍ଷା ହେଲା, ସେହି ସେହି ବର୍ଷ ହୀରାକୁଦନୁ ପାଏନ୍ ଛାଡ଼ବାର୍ ଲାଗି ବି ପଡ଼ିଥିସି। ହୀରାକୁଦ ଡ୍ୟାମ୍ ପଶ୍ଚିମ ଓଡ଼ିଶାର କେତେ ଲୋକଙ୍କର ସାଙ୍ଗେ ଯେ ତାର ଭାବନା ଯୁଡ଼ିଛେ, ତାର କିଛି ହିସାବ ନାଇଁ। କେତେ କେତେ ଲୋକ୍ ଇଥିର୍ ଲାଗି କେତେ ପ୍ରକାର ସୁବିଧା ପାଇଛନ୍, ଆର୍ କେତେ ଲୋକ୍ ଯେ ନିଜର ସବୁ କିଛି ହରେଇଛନ୍। ହଜାର ହଜାର ଲୋକଙ୍କର ବଳିଦାନର ମୂକ ସାକ୍ଷୀ ଥିବାର ଇ ହୀରାକୁଦ ଡ୍ୟାମ୍ର ସୁରକ୍ଷା ଆର୍ ତାର ଭବିଷ୍ୟତକେ ନେଇକିରି ଚିନ୍ତା କରବାର ବି ସମୟ ଆସିଛେ। ଆପଣମାନଙ୍କର ମତାମତ କାଣା, ଭିଡିଓରେ କମେଣ୍ଟ କରିକିରି ବତଉନ୍। ଜୁହାର।